ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ ଭବାନୀପାଟଣା। ତ ମୁଇଁ ବିଶ୍ୱନାଥ ଆପଣମାନକେ ସ୍ୱାଗତ କରୁଛେଁ ଆମର YouTube channel princess Sanaya and ଫ୍ୟାମିଲିକେ ଆଉ ମୋର୍ ଫେସବୁକ୍ ପେଜ୍ ବିଶ୍ୱନାଥ ସାହୁକେ। ଆପଣମାନେ ଯଦି ନୂଆ ବୋଇଲେ ମୋର୍ ଫେସବୁକ୍ ପେଜ୍କେ ଫଲୋ କରିଦେବେ ଆଉ ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ଭିଡ଼ିଓଟା ଯଦି ପସନ୍ଦ ଆସଲା, ଲାଇକ୍ ଆଉ ସେୟାର କରିଦେବେ। ତ ଆଜି ହଉଛେ ସଟରଡେ ଆଉ ମୁଇଁ ବାହାରି ପଡ଼ଲି ସାପ୍ତାହିକ ବଜାର, ଯେନ୍ଟା କି ଆମର୍ ବସ୍ସି ଷ୍ଟାଡିୟମ୍ ରୋଡ଼ରେ। ତ ଷ୍ଟାଡିୟମ୍ ରୋଡ଼ଟା ସବୁ ଲୋକ୍ ଜାଣିଥିବେ ନିହାତି ଭାବେ, ଯଦି କଳାହାଣ୍ଡିଆ ବୋଇଲେ। ଆଉ ଦେଖିପାରୁଥିବେ, ମୁଇଁ ପହଞ୍ଚି ଗଲି ଆମର୍ ଷ୍ଟାଚୁ ଛକ୍। ଷ୍ଟାଚୁ ଛକ୍ରୁ ଷ୍ଟାଡିୟମ୍ ଯିବାର ରାସ୍ତା ହଉଛେ ଏଇଟା। ଆଉ ରାସ୍ତାର ଦୁଇ ସାଇଡ଼୍ରେ ବି ବହୁତ ସାରା ଦୁକାନୀ, ବହୁତ ସାରା ଭେଣ୍ଡର ବସିଥିସନ୍। ମୁଇଁ ତ ଡେଲି ମାର୍କେଟିଂ କରିଦେସି, ଡେଲି ଭେଜିଟେବୁଲ୍ସ ଯାହା ଆଇସି, ମାନେ ଘରର୍ ଲାଗି ଧରି ଆଇସି। ବଟ୍ ଆଜି ଭାବିଲି ଚାଲୁନ୍ ମାର୍କେଟରୁ ଟିକେ ଆନମା, କାଏଁଯେ କି କିଛିଟା ମାନେ ଚାଷୀ ବି ଧରି କରି ଆସିଥିସନ୍, ଯେନ୍ତା କି ଇ ଦାଦା ଜଣେ। ଆଉ ଇ ଦାଦାଙ୍କର ଭେଣ୍ଡିଟା ମତେ ବହୁତ ହି ପସନ୍ଦ ଆସଲା ଆଉ ବହୁତ ହି ବଢ଼ିଆ ରେଟ୍ରେ ବି ଦଉଥିଲେ ବୋଇଲେ ଭେଣ୍ଡି କିଣି ଆନଲି। ଇ ଦାଦା ଗୁଟେ ଠେଲାନେ ପାତଲ୍ ଖଟା ଆଉ ଲେମ୍ବୁ ବିକୁଥିଲେ, ଆଉ ଲେମ୍ବୁଟା ମତେ ବହୁତ ବଢ଼ିଆ ଲାଗଲା ବୋଇଲେ ଲେମ୍ବୁ ବି ଧରିଦେନି। ଆରୁ ସେ ବୋଇଲେ ପାତଲ୍ ଖଟା 30 ଟଙ୍କା କେଜି। ମୁଇଁ କହିଲି, ନାଇଁ ଦାଦା, ପାତଲ୍ ଖଟା ନେବାର୍ ନାଇଁ ନା। ଆଉ ପଲେଇ ଆସଲି ଆମର୍ ମେନ୍ ମାର୍କେଟକେ, ଯେନ୍ଟା କି ଆମର୍ ଷ୍ଟାଡିୟମ୍ ରୋଡ଼ରୁ ଫିର୍ ଲେଫ୍ଟ ସାଇଡ଼୍ ଗଳି ଭିତରେ ଅଛେ, ଯେନ୍ଟା କି ଆମର୍ ମାନେ ନନଭେଜ୍ ବି ରହିସି, ଶୁଖୁଆ, ଚିଙ୍ଗଡ଼ି ସବୁ ବସାସନ୍, ଭେଜିଟେବୁଲ୍ସ ବସାସନ୍, ଯାହା ବି ଖୁଜବେ ପାଇଯିବେ। ଇଭିନ୍ କପଡ଼ା ଲତା ବି ବସନ୍, ଦେଖି ପାରୁଥିବେ। ତ ଶୁଖୁଆ ଟିକେ କିଣିଯିବି ବୋଲି ହେଲେ ତାର୍ ଆଗରୁ ଦେଖିଲି ବଡ଼ମାର୍ନେ ମାନେ ବାଇଗଣ ବଢ଼ିଆ ଥିଲା ବୋଇଲେ ବାଇଗଣ ଟିକେ କିଣିଦେସି ବୋଇଲେ। ମୋର୍ ମିସେସ୍ ଆମ୍ ଲାଗି ବି କହିଥିଲେ ବୋଇଲେ ଅମ୍ରାପାଲି ଆମ୍ କିଲେ ବି ଧରି ଦେଇଥିନି, ଯାହାର ପ୍ରାଇସ୍ ଥିଲା 50 ଟଙ୍କା। ଆଉ ଏବେ ଇଆଡ଼େ ମୁଇଁ ପଲେଇ ଆସଲି, ମୋର୍ ପାଖାପାଖି ମାର୍କେଟିଂ ସରି ଯାଇଥିଲା। ତ ଦେଖିପାରୁଥିବେ, ଫିର୍ ବି ଆଉ କାଣା କାଣା କିଣବେ କାଁ ବୋଲି ଇଆଡ଼େ ଟିକେ ଯାଇ ଦେଖସି ବୋଲି ଯେ ଦୁଇ ତିନିଟା ଦୁକାନୀ ବସେଇଥିଲେ, ଆର୍ ବାକି ସବୁ ଜାଗା ଖାଲି ଥିଲା। ତ ବୋଇଲେ ଫେର୍ ଗାଡ଼ି ମଟାନି ପଲେଇ ଆଇଲି, ଦେଖିପାରୁଥିବେ ଏଇଟା। ଆଉ ଖାଲି ଆମ୍ ଦୁକାନୀ ଟିକେ ଇଆଡ଼େ ବସିଛନ୍ ବୋଧେ ଚାଷୀମାନେ। ତ ଇଟା ମତେ ବହୁତ ଭଲ୍ ଲାଗଲା। ଇଟା ପ୍ରତ୍ୟେକ ସଟରଡେ ଆଉ ଟ୍ୟୁସଡେ, ଶନିବାର ଆଉ ମଙ୍ଗଳବାର ଆପଣ ପାଇଯିବେ ଷ୍ଟାଚୁ ଛକ୍ ପାଖରେ। ମାଟି ହାଣ୍ଡି, ମାଟି କଢ଼େଇ ଆଉ ମାଟିର ସବୁ ବାସନ ମାନେ ବହୁତ ହି ଭଲ୍, ବହୁତ ହି ମିନେରାଲ୍ସ ରହିଥିସି। ତ ମୁଇଁ ତ ନେବାର୍ ଲାଗି ରେଟ୍ ଫେଟ୍ ବି ପଚରାଲି, ତ ସବୁ ପାଖାପାଖି 100 ଟଙ୍କାରୁ ତଲକେ ଅଛେ, କେନ୍ଟା 60, କେନ୍ଟା 70, କେନ୍ଟା 80, କେନ୍ଟା 100। ତ ଇ ଦାଦାକେ କହିଲି, ଦାଦା, ମଙ୍ଗଳବାର ଆଉ ଶନିବାର ବସୁଛ ବୋଇଲେ ମୁଇଁ ନେକ୍ସଟ ମଙ୍ଗଳବାର ଆସବି, କାହି ଗୁଟେ ଧରିକରି ଆଉ ନେଇକରି ଯିବି, ଯେହେତୁ ମାଟିଟା ଏକଲା ନେଲେ ଫାଟି ଫୁଟା ଯିବାର ରିସ୍କ ଅଛେ। ତ ମୁଇଁ ସେନୁ ପଲେଇ ଆସଲି ଆମର୍ ଘର୍ ଆଡ଼େ, ଆଉ ଇଟା ଦେଖିପାରୁଥିବେ ଆମର୍ ନୂଆ ଟାଉନ୍ ପୋଲିସ୍ ଷ୍ଟେସନ୍। ତାପରେ ବି ମନେ ପଡ଼ଲା ଯେ ମୁଇଁ କାଙ୍କଡ଼ ଆଉ ପୋଟଲ୍ କିଣବାର୍ ପାସରି ଦେଇଥିଲି ବୋଇଲେ ଇ ନାନୀ ଗୁଟେ ଆମର୍ ଘୋଡ଼ାଘାଟ ଛକେ ବସେଇଥିଲେ ବୋଇଲେ ତାଙ୍କରନୁ କିଣି ପକାସି। ଆଉ ଏଇଟା ହଉଛେ ଆମର୍ ଘୋଡ଼ାଘାଟ ଛକ୍। ଟ୍ରାଫିକ୍ ଟିକେ ନାଇଁ ଥେଇର୍, ସମସ୍ତେ ଆଜି ଶନିବାର ଛୁଟି, ତ ବଜାର ଆଡ଼େ ଯାଇଥିବେ। ଫିର୍ ଘରକେ ଆସଲା ବେଲେ ମେଡିକାଲ ଛକରେ ଦେଖା ପାଇସି, ଇ ନାନୀ ଜଣେ କଡ୍ଡି ବସେଇଥିସନ୍, ଯିଏ କି 20 ଟଙ୍କାରେ ଖେଜା ଦଉଥିସନ୍ ବୋଇଲେ ମୁଇଁ 30 ଟଙ୍କାର ତାଙ୍କରନୁ ଧରି ପକାସି। କଡ୍ଡିଟା ବହୁତ ହି ବଢ଼ିଆ ଦିଖୁଥିଲା। ଆଉ ଫିର୍ ବାଟର୍ ଗୁଟେ ଛୋଟିଆ କିରାନା ଦୁକାନରେ ଅଟକି ଯାଏସି, ଛୁଆ ଲାଗି କିଛି ସ୍ନାକ୍ସ ନେବାର୍ ଲାଗି। ନହେଲେ ଯଦି ଘରକେ ପହଞ୍ଚିନି, ସେ ମୋର୍ ଜୀବନ ଖାଇଦେବା, ବାପା ମୋର୍ ଲାଗି କାଣା ଆଣିଛ। ତ ଫାଇନାଲି ମୁଇଁ ଆମର୍ ଘର୍ ପହଞ୍ଚି ଗଲି। ଆଉ ଇଟା ଦେଖୁଥିବେ, ସାମାନ ମାନେ କାଢ଼ିବାର୍ ଲାଗିଛେଁ। ଛୁଆ ଦେଖମି କହୁଥିଲା, ବାପା କାଣା ଆଣିଛ? ଆଉ ଛୁଆର୍ ମା ସେ ଭିଡ଼ିଓ ବନେଇ ଦଉଥିଲେ। ତ ଭେଣ୍ଡି, ଆମ୍ ହେଇଗଲା, ଜହ୍ନି ହେଇଗଲା, କାକଡ଼ି ହେଇଗଲା। ତ କାକଡ଼ିର ଷ୍ଟୋରି ଇଟା କି ସେ ଗୁଟେ ନାନୀ ନେ ପଇସା ନେଇଥିଲେ ମତେ ଫିରାବାର୍ ଲାଗି ବୋଲେ ସେ ଟଙ୍କାର କାକଡ଼ି ଦେଇଥିଲେ। ତ ଯାହା ସବୁ ସାମାନ ଆଣିଥିଲି, ମିସେସ୍କେ ଦେଇଦେଲି, ଭାଇ ଚାଲ ଖାନା ପିନା ବନ, ଯାହା ଯାହା ବନାବାର ଅଛେ ବନାଅ। ତ ଭେଟମା ନେକ୍ସଟ ଭିଡ଼ିଓରେ। ଆପଣକେ ଏଇ ଭିଡ଼ିଓଟା କେନ୍ତି ଲାଗଲା, ନିଜର କମେଣ୍ଟ ମାଧ୍ୟମରେ ଜଣାବେ ନିହାତି ଭାବରେ। ଆଉ ଭିଡ଼ିଓଟା ଯଦି ଭଲ୍ ଲାଗିଛେ ବୋଲେ ପ୍ଲିଜ୍ ଲାଇକ୍ ଆଉ ସେୟାର କରିଦେବେ। Thank you. ଭେଟମା କାଲକେ ସଣ୍ଡେ, ସଣ୍ଡେରେ କାଣା ସ୍ପେଶାଲ ଆଣିକରି ଆସୁଛେଁ। Stay tune. Thank you. Sorry, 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 ଟିକେ ପଚରାବାର ଭୁଲିଗନି, ଆପଣମାନେ କଡ୍ଡି ଖାଇଛନ୍ କି ନି? ଯଦି ଖାଇଛନ୍ ବୋଲେ କଡ୍ଡିଟା କେନ୍ତା ଲାଗ୍ସି ଆଉ କେନ୍ତା କରି ଆପଣ ଖଡ୍ଡିସନ୍ କି ତରକାରୀ କରସନ୍, ନିହାତି ଜଣାବେ। Again, thank you, love you, bye.